ହ୍ୟାଲୋ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ। ମୋର୍ ଆଶା ଯେ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆର୍ ମୁଇଁ ନିଏ ଯାଇଥିଲି ବସ୍ତିକେ, ଆର୍ ଇଛାନ୍ ଆସୁଛେଁ, 11:30 ହେଲାନ। ଆର୍ ଏବେ ମୁଇଁ ରାନ୍ଧମି ବେଲେ ଦାଏଲ୍ ଲଗେଇକି ଯାଇଥିଲି ମୁଇଁ, ଦାଏଲ୍ ହେଲାନ। ଆରୁ କାଣା ଗୁଟେ ଭାଜ୍ମି। ଆରୁ ସେନିକେ ଯାଇଥିଲି ମୁଇଁ, କପଡ଼ା ଦୁକାନ୍କେ ଯାଇଥିଲି, ସମ୍ବଲପୁରୀ କପଡ଼ା ଆନବାର୍କେ। ବେଲେ ମୋର୍ ଭାଞ୍ଜିମାନଙ୍କର୍ ଲାଗି ନିକେ ମୁଇଁ ଫ୍ରକ୍ ସିଲାମି, ତ ସେଥିର୍ଲାଗି ନିକେ କପଡ଼ା ଆନିଛେଁ ମୁଇଁ, ଯେନ୍ଟାକି ଆପଣମାନକେ ଦେଖାମି, ସେୟାର କରମି ଆପଣମାନଙ୍କର ସାଙ୍ଗେ। ତ ଆପଣମାନକେ ଦେଖାମି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଜାଣିପାରିବେ। ଆଉ ମୁଇଁ ତ ରାନ୍ଧମି ଇଛାନ୍, ନାଇଁ କିଛି କରବାର୍ ତାଲି। ଦେଖୁନ୍, ମୋର୍ କଢ଼େଇ ବସଲା, ଦାଏଲ୍ ବି ମୋର୍ ହେଲାନ। ହେ, ଟିକେ ଖରା ଥି ଯିବ, ଖରା ଥି ବୋଲଛେ, ବାଇକ୍ରେ ଯିବ କି ଗାଡ଼ିରେ ଯାହାଥି ବି ହଉ ସେଟା। ମୋର୍ ମୁଡ଼କା ଦୁଖାସି। ସାମାନ ତ ନି ଆନି ହେନ୍ତା ବି ବଲନୁ, ଖାଲି ଛୋଟିଆ ମୋଟିଆ ଜିନିଷ୍ ଆନଲି, ସେଥି ବି ପଲେଇଗଲା ପୁରା 1000 ବାଟେ। ତ ସାମାନ ଦିଶେନି, ପଇସା ପଲାବା, ଖାଲି ପଇସା ଦିଶବା। ଏତେ ଖର୍ଚ୍ଚା ହେଲା, ସେତେ ଖର୍ଚ୍ଚା ହେଲା, ଖାଲି ଖର୍ଚ୍ଚା ହିସାବ କରବ, ହେଲେ ସାମାନଟା ଦିଶେନି। କେତେ ବେଲ୍ ତ ବାଜିବ, ଛାନା କରସି। ତ ନିକେ ହିଟର୍ ଥି ନେଇ ହେଲା, ମୋର୍ ସେ କଢ଼େଇଟା ଗରମ୍ ହିଁ ନି ହେଲା, ଭୋଲ୍ଟେଜ୍ ନାଇଁ ଆସ୍ଲା। ଆର୍ ମତେ ଲାଗିଥିଲା ନ ଭୋକ୍, ତ ମତେ ନିଏ ଜଲ୍ଦି ଜଲ୍ଦି ରାନ୍ଧବାର୍ ଥିଲା। ତ ହିଟର୍ ଥି ଆର୍ ଟାକ୍ତି ତାଲି, ସେଥିର୍ଲାଗି ଗ୍ୟାସ୍ରେ ବସେଇଛେଁ। ଆର୍ ଦେଖୁନ୍, ମାଛ୍ ବେସର୍ ନି ହେଲେ ନିକେ ଶୁଖୁଆରେ କାମ୍ ଚଲାବାର୍ ପଡ଼୍ସି, ତ ମୁଇଁ ଶୁଖୁଆ ଭାଜ୍ମି। ଶୁଖୁଆ ଆଉ ପତାଲି ପୁରା ତା ଚଟନି ଏନ୍ତା ବନାମି। ତ ହେନ୍ତା ବି ତ ବେସର୍ ନି ହେବା ବେଲେ ଟଣ୍ଟିକେ ଉତରିବାର୍ ନି ଭାତ୍। ତ କାଁ କରବେ, ଜାଣଥି ହେଲେ ବି କାମ୍ ଚଲାବାର୍ ପଡ଼୍ସି, ଥିଲା ବେଲେ ଖାଏବ, ନି ଥିଲା ବେଲେ କାଁ କରବ ଆରୁ। ତ ମୁଇଁ ତ ଦାଏଲ୍ ବନେଇଥିଲି ନ, ବାକି ସେଥିର୍ଲାଗି ଇଟା ନିକେ ଶୁଖୁଆ ଆଉ ପତାଲି ପାତଲ୍ଘଣ୍ଟା ରାନ୍ଧମି, ଚଟନି ଏନ୍ତା ବନାମି ସେଟା। ତ ବ୍ଲଗ୍ ଭିଡ଼ିଓରେ ନିକେ ଆପଣମାନକେ ଇଟା ହିଁ ଦେଖବାକେ ମିଲବା, ଆମର୍ ଡେଲି ରୁଟିନ୍, ଆମର୍ ଡେଲି ଲାଇଫ୍ରେ କାଣା ଚଲୁଛେ, କାଣା ନି। ତ ଆମେ ତ କିଛି କରୁଁ ନାଇଁ କି କେନ୍ଠାନେ କାଣା କରସୁଁ କେଁ ଯେ ଇନିକେ ସେନିକେ ଯିମୁ। ତ ଘରେ ଥାଇକରି ଖାଲି ରନ୍ଧା ବଢ଼ା ଚାଲବା, କି ଛୁଆ ପିଲା ଶୁଖ୍ଲା ଶୁଖ୍ଲି, କି କପଡ଼ା ଲତା ଧୁଆ ଧୁଇ। ତ ଇଟା ହିଁ ଆମର୍ ଲାଇଫ୍ ନ ବଲନୁ। ତ ଆମର୍ ଡେଲି ରୁଟିନ୍ରେ ଆପଣମାନକେ ଇଟା ହିଁ ଦେଖବାର୍ ଲାଗି ମିଲବା କି କେଭେ କାଲେ ବାର କାଲେ ଘେ କେନ୍କେ ଇନିକେ ସେନିକେ ଯିବ, ତ ସେଟା ଆପଣମାନଙ୍କର୍ ସାଙ୍ଗେ ସେୟାର କରମୁ। ତ ଅତକା ତ କିଛି ନି। ତ ଫିର୍ ବି ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ଭିଡ଼ିଓ ଲାଇକ୍ କରବାର୍ ଲାଗି ନି ଭୁଲବେ। ଏନ୍ତା ହିଁ ଦେଖବାକେ ମିଲବା ଆପଣମାନକେ ଡେଲି ରୁଟିନ୍ ବ୍ଲଗିଂରେ, ମୋର୍ ବ୍ଲଗିଂରେ କହନୁ। ତ କାଲି ମୁଇଁ ଦେଖୁନ୍, ଏଟା ମୋର୍ ଦାଏଲ୍ ହେଲାନ, ଆର୍ ଇଆଡ଼େ ମୋର୍ ସେ ଶୁଖୁଆ ଆର୍ ପାତଲ୍ଘଣ୍ଟା। ଆରେ ଜର୍ ଆନ୍ଲା ଏନ୍ତା ଦିଶୁଛେ ମୁହଁ କାନ୍, କାଁ ହେଲା ଯେ ଜର୍ ହଉଛେ ଭଳିଆ ଲାଗ୍ସି ମତେ ଘାଏ ଘାଏ। ତ ଚାଲୁନ୍, ମୁଇଁ ରାନ୍ଧି ସାରିଲିନ, ଏବେକା ଖାଇ ଖୁଆ ଟିକେ ଦେସି, ଆର୍ ତାର୍ ପଛେ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଚାଲୁନ୍, ଆମର ବାବୁକେ ଭାତ୍ ଖୁଆବାର୍ ପଡ଼ବା ସେଟାକେ। ଆଜି ଗୁଧାବା ନି ତାଲି, ଗୁଧାମି କାଏଁ, କେନ୍ତା କରମି ଯେ କି ଜାନୁ, ମାନେ ଗାଧବେଇ କେନ୍ତା ଯେ। ତ ସବୁ କାମ୍ ଧାମ୍ ସାରି ଦେସି, ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଖାଇ ଖୁଆ ସାରଲି ଆର୍ ଭିଡ଼ିଓ ନାଇଁ କରିନ, କାଏଁଥିର୍ ଲାଗି ବେଲେ ବାବୁକେ ମତେ ଶୁଆବାର୍ ପଡ଼୍ସି ବେଲେ ସେ ନିକେ ନାଇଁ ଶୁଆବା ବେଲେ 4 ବଜେ ଟିକେ ଝୁମରିଲା ଏନ୍ତା ହେସି, ଟିଉସନ୍ ଯାଏସି ତ ଟିଉସନ୍ରେ। ତ ସେଥିର୍ଲାଗି ମୁଇଁ ଜବରଦସ୍ତି ତାକେ ଶୁଆସି ଆର୍ ଶୁଇକରି ଉଠଲେ ନିକେ ସେ ଟିଉସନ୍ ଯାଏସି। ଆର୍ ଇଟା ଶୁଇକରି ଉଠିଛେ ବେଲେ ନିକେ କାନ୍ଦୁଛେ। ତ ମୁଇଁ ତାହାକେ କୁରି କୁରା ଦେମି ଆରୁ ବଟେଇ ଦେମି। ତ ତାର୍ ମୁଡ଼େ ନିକେ ଉଖେନ୍ ହେଇଯାଇଛନ୍, ବାଲ୍ ଦେଖୁନ୍ କେତେଟେ ଅଛେ। ଆର୍ ବାଲ୍ ମୁଡ଼୍ କିନି ସଫା କରି ନି ହୁଏ, ମାସେ ଥି ଘାଏ ଲେଖା ସେ ମୁଡ଼୍କେ ଧୁଇସି। କାନ୍ଦସି ସେ ମୁଡ଼୍କେ ସଫା କରିଦେବ ବେଲେ, ସେଥିର୍ଲାଗି ମୁଇଁ ବି ନି କରବାର୍। ହ୍ୟାଲୋ, ଗୁଡ୍ ଇଭିନିଂ, ଜୁହାର୍ ସମସ୍ତଙ୍କେ। ଆର୍ ଦେଖୁନ୍, ପୁରା ସକାଲ୍ ପାଇଛେ କି ସନ୍ଧ୍ୟା ହେଇଛେ, ଜାନି ବି ନି ହବାର୍, ପୁରା ଡାବି ଦେଇଛେ। ଆର୍ କେତେ, 4, 4:30 ହେଇଥିବା। ଆର୍ ନିକେ ପୁରା ସକାଲର୍ 6 ବାଜିଛେ ଏନ୍ତା କରିଛେ। ବାକି ଭଲ୍ ଲାଗୁଛେ ମତେ, ଏନ୍ତା ପାଗ୍ ନା ବହୁତ ଭଲ୍ ଲାଗ୍ସି। ତ ଆପଣମାନକେ ମୋର୍ ଆଉ ଗୁଟେ ଛୋଟିଆ ଭିଡ଼ିଓରେ ୱେଲକମ୍ କରୁଛେଁ। ତ ଚାଲୁନ୍ ଫିର୍ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆରୁ ଯେ ବି ଚ୍ୟାନେଲ୍ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ, ଆଉ ଭିଡ଼ିଓ ଯଦି ବି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ କରବାକେ ନି ଭୁଲବେ। ଖାଲି ବସ୍ ମୁଇଁ ସକାଲେ ଯାଇଥିଲି ବେଲପଡ଼ା ବସ୍ତିକେ, ବେଲପଡ଼ାରେ ତ ଅଛୁ, ବେଲପଡ଼ା ବସି ମୁଇଁ। ତ ବସ୍ତିକେ ଯାଇଥିଲି, ତ ମୁଇଁ କାଣା କାଣା ଆନଲି ଆପଣମାନକେ ଦେଖାମି। ଆର୍ ନିକେ ସବୁଥିରୁ ଭଲ୍ ଜିନିଷ୍, ମୁଇଁ ନିକେ ଫେର୍ କପଡ଼ା ଆନିଛେଁ, ସମ୍ବଲପୁରୀର ଅଧା ଆରୁ ଏନ୍ତା ପ୍ଲେନ୍ଟା ଅଧା, ଯେନ୍ଟାକି ମୁଇଁ ଫ୍ରକ୍ ବନାମି। ଯେନ୍ଥିର୍ କଟିଂ କିନି ଆପଣମାନକେ ଦେଖାମି। ତ ଆପଣମାନେ ଇଟା ସିଲାବାର ସେ କାଟବାରଟା ଦେଖାମି କହନୁ। ଆଉ ଯଦି ବି ସିଲାବାରଟା ଦେଖବାର୍ ଲାଗି ଚାହେଁବେ ତ କମେଣ୍ଟ କରିକିନା ବତାବେ। ତ ଚାଲୁନ୍ ଫେର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ପାଏନ୍ ଆଏଲା କେଁ ବୋଲି ତରା ପସରା ମତେ। ପାଏନ୍ ଆଏଲା, ଭିଜି ଯିମି, କାଣା ହେବା ଭିଜି ଗଲେ? ତ ଚାଲୁନ୍। ତ ମୁଇଁ ବେଶୀ କିଛି ନାଇଁ ଆନି କହନ, ଏନ୍ତା ଛୋଟିଆ ମୋଟିଆ ଜିନିଷ୍ ଦୁଇଟା ଆନବାର୍ ଥିଲା, ତ ଯାଇଥିନି। ତ ସେନିକେ ଯାଇଥିନି, ଆରୁ ସେନୁ ନିଏ କପଡ଼ା ବି ମୁଇଁ ଆନିଛେଁ। ତ ପହଲା ଦେଖୁନ୍, ମୁଇଁ ଚୁଡ଼ି ଆନିଛେଁ। କେନ୍ତା ଦିଶୁଛେ କମେଣ୍ଟ କରିକିନା ବତାବି। ଇଟା ନିକେ ମୁଇଁ ମୋର୍ ନାନୀର୍ ଲାଗି ଆନିଛେଁ। ଦେଖୁନ୍, ଭଲ୍ ଦିଶୁଛେ କି ନି? କମେଣ୍ଟ କରବେ। ଶାଢ଼ୀ ଆନିଛେଁ, ଯେନ୍ଟା କି ଇଟା। ଭଟାକେ ଘାଏ ବାହାରଲା, ଘାଏ ଗୁଟେ ଜିନିଷ୍ ଆନିକିନା ଆସ। ତାର୍ ଶାଢ଼ୀ ଆନିଛେଁ, ଦେଖୁନ୍। ଇଟା କାଁଚରଟା ଏ। ଭଲ୍ ଦିଶୁଛେ କେଁ କମେଣ୍ଟ କରିକିନା ବତାବେ। ଆଉ ଆର୍ ଶାଢ଼ୀ ବି ଆନିଲି। ଦେଖୁନ୍, ଗୋଲ୍ଡରଟା ଇଟା। ସତେ ସତ୍ ନି କରବେ, ମଜାକ୍ କରିଛେଁ ନାଇଁ ସେ। ହେଲେ ମତେ କିନି ପୁରା ସେଥି ଯେନ୍ ଲାଗିଛେ ନି, ପୁରା ସୁନା ସୁନା ଏନ୍ତା ଦିଶୁଛେ, ତ ଏନ୍ତା କହିଦେଲି। ତ ଇଟା ନାଇଁ ସେ, ଗୋଲ୍ଡ ନି ସେଟା, ସାଧାଟା। ବାକି ଭଲ୍ ଦିଶୁଛେ ଦେଖୁନ୍। ଦୁଇଟା ଶାଢ଼ୀ ଆନଲି ନା, ଆରୁ ମାନେ ଚପଲ ଶାଢ଼ୀ ଆନଲି। ଇଟା ଆପଣମାନକେ ଦେଖାସି। ଇଟା ଫିର୍ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ମୁଇଁ ଯେନ୍ତା ଜିନିଷ୍ କେ। ଦେଖୁନ୍ ମୋର୍ ଚପଲ କେନ୍ତା ଦିଶୁଛେ। କାହାକେ ଗୁଟେ ଚପଲେ ଅଧେ ଦେଲେ ନିକେ ଭଲ୍ ଲାଗତା ବୋଲି ଭାବୁଛେଁ। ତ ଦେଖୁନ୍ ମୋର୍ ଚପଲ କେନ୍ତା ହେଇଛେ କମେଣ୍ଟ କରିକିନା ବତାବି। ଭଲ୍ ଦିଶୁଛେ କି ନି? ମତେ ଭଲ୍ ଲାଗଲା, ମୁଇଁ ଇଥିର୍ ଲାଗି ଆନଲି ଯେନ୍ ସାଇନ୍। ଆର୍ ଇଛାନ୍ ଦେଖାମି ଆପଣମାନକେ ସମ୍ବଲପୁରୀ କପଡ଼ା, ଯେନ୍ଟା କି ମୁଇଁ 50 CM ଖାଲି ଆନିଛେଁ, ବେଶୀ ନି ଆନି କହନୁ। କେନ୍ଥିର୍ ଲାଗି ବୋଇଲେ ନିକେ ମୋର୍ ଭାଞ୍ଜି ନିକେ ଛୋଟ୍ଟା ବେଶୀ ଆନଲେ କାଁ କରବ। ତ ଦେଖୁନ୍, କପଡ଼ା ଭଲ୍ ଦିଶୁଛେ କି ନି? ତ ଏଇଟା ନିକେ ଆମେ ଖାଲି ଇନେ ଟିକେ ସେନେ ଟିକେ ଲଗେଇ ଲଗେଇ ସିଲାମି। ତ କପଡ଼ା କେନ୍ତା ଦିଶୁଛେ କମେଣ୍ଟ କରିକିନା ବତାବି। ଆର୍ ତାର୍ ଯେନ୍ ଗାଉନ୍ ବନାମି ସେଟା ବ୍ଲାକ୍ଟା ଆନିଛେଁ। ଗଲା ଥର ଆନିଥିଲି ଏନ୍ତାଟା। ଇଟା ନିକେ ପୁରା ମସ୍ତ ଦିଶବା ଏଥିର୍ କମ୍ୟୁନିକେସନ୍ଟା। ତ ମୁଇଁ ଇଟା ନିକେ ଆପଣମାନକେ ସିଲେଇ ସାରଲେ ଦେଖାମି, ପହେଲା ତ ଏଛେନ୍ କାଟବି। ତ ଚାଲୁନ୍ ଫିର୍ ଇଟାକେ କାଟମା।